ମୋର୍ ଚାଲିଛେ ହଲଦିଆ ଭୁଜା ଟିକେ କର୍ମି ବୋଲିକରି, ଉଇଲ୍ ଭଜା ଚାଲିଛେ। ଉଇଲ୍ ଟିକେ ଦେମା, ଉଇଲ୍‌ର ବାସ୍ନା ଭଲ୍ ଲାଗ୍ସି ବଇନି। ବହୁତ ଦିନ ପରେ ଉଇଲ୍ ଦେଇକରି ନି ଭେଜିଥାଇ। ଟାଇମ୍ ହେଇଗଲାନ ହେଟା 6:48। ବା, ସକାଲୁ ସକାଲୁ ବାଦଲ କରିଥିଲା, ରାତି ତ ଶୀତ କଲା, ବାହାରେ ଶୁଇଥିଲୁ ଯେ ମୁଇଁ ସକାଲୁ ପକୁଡ଼ି କରିଦେମି ରେ ବୋଲଛେଁ। ଏଛେନ୍ ଦେଖଲା ବେଲେ ଯେନ୍ ଖରା କଲାନ ଯେ ବୁଆ ବୁଆ ନି କହନ। ଠିକ୍ ଅଛେ, ଇଟା ହଲଦିଆ ଭୁଜା କରିଦଉଁ, ଖାଇବେ ମାନେ। ସକାଲୁ ଆଜି ଟିଫିନ୍ ହଉଛେ ହଲଦିଆ ଭୁଜା, ମିକ୍ସଚର୍, ମୁଢ଼ି। ମୁଢ଼ି ବଏଲେ କାଣା, ଭୁଜା ବଏଲେ କାଣା, ଆମର୍ ଇଆଡ଼େ ଗାଁ ଗହଲିରେ ଭୁଜା, ଟାଉନିଆ ହିସାବେ ମୁଢ଼ି। ଇଟା ଲାଲି ଚାହା ଟିକେ ବି ପିମା ବଏନି। ଆଲୁ ମିକ୍ସ ଭଜାଟେ ଭାଜ୍ମି ବୋଲଛେ, ପଖାଲ୍ ଉହ୍ଲା ହେଇଛେ। ଆର୍ ଗୁମ୍ ଗୁମି ଯାଉଛେ ପୁରା, ବାଦଲ ଖରା ମିକ୍ସ। ଇଟା ଶାଗ୍ ଫିର୍ ଏତ୍କି ରଖିଛେଁ ଯେ କେତେ କାଣା କରିକି ରଖବାକେ ପଡୁଛେ ମା ଗୋ ବା। ଘାଏ ଖରା, ଘାଏ ବାଦଲ। ଏଇଟା ମୋର୍ ହେଇଗଲାନ କାଣା ଗା ଜହ୍ନି ଆଲୁ ଭଜା, ଆର୍ ଏଟା ତ ପଖାଲ୍ ଭାତ୍ ଉହ୍ଲେଇଛୁଁ। ଏଇଟା ପଣସ୍ ମଞ୍ଜି ଛନା ଚାଲିଛେ। ଫିର୍ ଶାଗ୍ ଟିକେ ରାନ୍ଧବାର୍ ଅଛେ। ନିନି ଫିର୍ ପୁରୀ ବନେଇ ଦେ ବୋଲଛେ, ଏଛେନ୍ ଗୁଟେ ବନେଇ ହେବା କେଁ? ଶାଗ୍ ଦୁରାନ ଥିଲା ମୁଠେ ନ ତାର୍ ମାନେ। ନୁଲତା ଶାଗ୍ କାଲିରଟା ଦୁରା ଥିଲା ମୁଠେ ନ, ଏଟା ରାନ୍ଧମା। ଏଟା ଯେ ମୋର୍ ପଣସ୍ ମଞ୍ଜି ପକୁଡ଼ା ହେଇଗଲାନ। ଆର୍ ଜହ୍ନି ଆଲୁ ଭଜା ତ ଦେଖେଇଛେଁ, ଏଟା ଶାଗ୍ ରାନ୍ଧବାର୍ ଲାଗି ବୋଲି ଭାଜୁଛେଁ। କମ୍ ନ ଶାଗ୍, ଟିକେ ଟିକେ ହେବା ଆରୁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆଜିର୍ ଭିଡ଼ିଓରେ ମୁଇଁ ସ୍ୱାଗତ କରୁଛେଁ। ଚାଲୁନ୍ ଆଜ୍ ବ୍ଲଗ୍ ଭିଡ଼ିଓକେ ଏନୁ ଷ୍ଟାର୍ଟ କରିଦେମା ନ। ଭିଡ଼ିଓ ତ ସକାଲୁ ଷ୍ଟାର୍ଟ ହେଇଗଲାନ, ଏଟା ଆମର୍ ଖାନା ପିନା ବି ସରିଗଲାନ। ଆଜି ଭିଡ଼ିଓ ମୁଇଁ ତାର୍ ମାନେ ହେଲୋ ହାଇ ନି କରିଥେ। ଏଟା ନିନି ଖାଇ ବସିଛେ, ମୁଇଁ ଖାଇଦେଲିନ। ଆଜ୍ଞା ଖାଇ ବସିଛନ୍, ବାବୁକୁ ବାଥରୁମ୍ ଥି ଗାଧବାର୍ ଅଛେ ତାର୍। ଟାଇମ୍ ହେଇଗଲାନ 12 ବାଜିକରି 30 ମିନିଟ୍। 12 ବାଜିକରି 30 ମିନିଟ୍ ବଏଲେ କେତେ ଆର୍ 12:30 ବଏଲେ କେତେ? ଲାଇନ୍ ସୁଇଚ୍ ଟିକେ ଦେଇଦିଅ ତ ଆଡ଼େ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ କାଣା କାଣା କର୍ମା ଯେ ଆଜି ଦିନ ଭର୍ ଦେଖମା ଚାଲୁନ୍। ଆଜି ବିହାଘରଟେ ଥିଲା ଆମର୍, କେନେ ଆରୁ ଯାଇଛୁଁ ଆମେ। କାଲ୍‌କେ ଯିମା ବୋଲି ଭାବୁଛୁଁ, କାଣା ହେବା ଯେ କିଏ ଜାନେ, ବର୍ଷା ହଉଥିବା କି କେନ୍ତା ଯେ କିଏ ଜାନେ। ଆର୍ ଫିର୍ ମୋର୍ ଇଆଡ଼େ କାମ୍ ବହୁତ ହେଇଯାଉଛେ। ଆମର୍ ମାସର୍ ଶେଷ୍ ମୁଇଁ କହିଛେଁ, ରିପୋର୍ଟ ପତର୍ ସବୁ ରେଡ଼ି କରାହେସି, ବହୁତ ଭିଡ଼ ହେସି ଟିକେ। ମଝିରେ ଟିକେ ଫ୍ରି ହେବାକେ ପଡ଼୍ସି। ମା, ଯାଉଛେ। ହଁ। କାଇଁ ଯାଉଛୁ? ଓ। ମେହେନ୍ଦି କଟେଇ କେଁ? ଯା। ମେହେନ୍ଦି କଟେଇ ଯାଉଛେ ଗାଁ ଯିବା ଯେ। କେନ୍ ଗାଁ ଯିବୁ କହିଦେ। କାହିଁ? ନି ଜାନବାର୍ ପରେ ରେ ବୁଆ। ତାର୍ ମାମୁଁ ଘର୍ ଗାଁ କାହିଁ ଯିବା ଯେ ନି ଜାନବା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଏଟା ତ ଖାନା ପିନା ସବକର୍ ସରିଯାଉ, ଖୁରିଗିନା ମାଜମା, କପଡ଼ା ଲତା ବାଲ୍ଟିନେ ବୁତରା ହେଇଛେ କାଚମା। ତାପରେ ରିପୋର୍ଟ ପତର୍ ରେଡ଼ି କରବାର୍ ଅଛେ, ଫିର୍ ଗଛ୍ ଜଗାଲା ଫଟୋ ଘିଚି ଯିବାର୍ ଅଛେ SHG ମାନକୁ, ମା ମାନକୁ, ତାର୍ ମାନେ ମା ମାନେ ଗଛ୍ ଜଗାବେ। ଆର୍ ଗଛ୍ ଜଗା ଗୁଟେ ବଢ଼ିଆ କାମଟେ ଦେଇଛନ୍ ଆମର୍ ମିଶନ ଶକ୍ତି ଚିଫ୍ ଯିଏ ଅଛନ୍ ମ୍ୟାଡ଼ମ୍ କାଣା କି ପ୍ରତିଭା ପରିଡ଼ା। ଗଛ୍ ଜଗାବାରଟା ଗୁଟେ ଭଲ୍ ଜିନିଷ୍, ବାରିଆଡ଼େ ବି ସ୍ଥାୟୀ ହେଇକରି ରହେଲା। ଆମ୍ ଗଛ୍ ଜଗାଲା ବେଲେ ଆମ୍ ଖାଏମା ଯେଭେ ହେଲେ କି ସବୁବେଲେ ଯିଏ ଜଗେଇ ପାରୁଛେ ତ ଆର୍ ବଢ଼ିଆ କଥା। କଣ୍ଟିନ୍ୟୁ ଥାଉନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଉଣ୍ଡିବାର ଅଭ୍ୟାସ ଟିକେ ହେଇଯାଇଛେ, ଆଁଖ୍ ମୁଜୁର୍ ମୁଜୁର୍ ହେଇଯାଏସି, ନି ଉଣ୍ଡିଲେ ଟିକେ ଭଲ୍ ନି ଲାଗେ ପୁରା। କେନ୍ତା ଗୁଟେ ଲାଗ୍ସି ତାର୍ ସୁକେ, ଉଣ୍ଡି ଦଉଁ ପହେଲା ଟିକେ। ବାବୁ ଏଇଟା ଖାଉଥିବା, 5-10 ମିନିଟ୍ ବି ଉଣ୍ଡିଲେ ଯେ ଭଲ୍ ଲାଗ୍ସି। ହଁ, ହେଟା ତ। ଆଜି ଇଟା ମୁଇଁ ନୂଆ ଜିନିଷ୍ ଟିକେ ଦେଖଉଛେଁ ଆପଣମାନଙ୍କୁ। ଇଟା ହଉଛେ କରମଙ୍ଗା ଗଛ୍, ନି କେଁ ବୋ? ସିଆଡ଼େ ବାରିଆଡ଼େ ଯାଇକରି ନି ଭିଡ଼ିଓ କରିନ, ଇନୁ କରିଦଉଛେଁ ଇଟା। ଆଜକା ମୁଇଁ ବାର ବାର ବୁଲି ବୁଲି କଥା ବୋଲଛେଁ। ହେଟା ବହର୍ ଗଛ୍ ଗୁଟେ, ଓ ଅଶୋକ ଘରଟା ହେଟା ନିଏ। ଆଜ୍ ଘର୍ ଘର୍ ବୁଲି ବୁଲି ଅଥା, ଆମର SHG ମାନକୁ ଗଛ୍ ଯୋଗେଇ କରି କରି ଅଥା। କିଛି ନି ହୁଏ, କିଛି ନି ହୁଏ। ମତେ ନି କର ବୋଲଛନ୍, ଶାଢ଼ୀ ଭଲ୍ ନି ଦିଶବାର୍। ଦେଖ ତମର ଶାଢ଼ୀ କେନ୍ତା ବଢ଼ିଆ ଦିଶୁଛେ। ହଏ, ବଢ଼ିଆ ଦିଶୁଛେ। ଏଟା ବଲାଙ୍ଗୀର ଯାଇଛନ୍ ଯେ ଗାଁ ମୁଡ଼ସା ନେ ବଏଲାକେ ବାଟ୍ ଦେଖି ଯାଇଛେ। ଚାର୍ ଚକିଆ ଥି ଆଇଲେ ଯେ। କାଣା ଯେନ୍ ଦେଇଛନ୍ ଯେ ଆଦି। ମକାଲିଆର କାଣା ଏନ୍ ଦେଇଛନ୍ ଯେ? କାଣା? ହଁ ଦେ। ବଢ଼ିଆ ରାନ୍ଧିଛେ କେନୁ ଯେ, ଚିକେନ୍ ଖାଇବେ ଦୁଇ ଭାଇ ବହେନ୍। ହେଇଛେ ଦାଏଲ୍, ବାଇଗଣ ଭଜା, ଆମ୍ବ। ନିନି ମାନେ ଫିର୍ ଖାଇଲେ ଚିକେନ୍। ଏଇଟା ଆଜ୍ଞା ଆନି ଦେଇଥିଲେ ପପକର୍ନ ଦୁଇଟା, ଖାଉଛେ ମୁଇଁ ଲୁଭା ମରି କରି। କେତେ ଟାଇମ୍ ହେଇଛେ ଗା? 9 ବାଜିକି 13 ମିନିଟ୍ ହେଇଛେ। ଖୁରି ଗିନା ନି ମାଜବାର୍ ତାଲ୍ ଆର୍ ଖାଉଛେଁ ଏଇଟା ଲଭେଇ କରି। ସବୁ କାମ୍ କବାର୍ ସରଲା ଇହାଚେନ୍। ଏଇଟା କେତେ ଗା? 10 ବାଜିକରି 11 ମିନିଟ୍ ହେଇଛେ। ଫିର୍ ରିପୋର୍ଟ ପତର୍ ରେଡ଼ି କର୍ମା ଯୋ 11 ବଜେ ତକ୍ କର୍ମା, ଶୁଇଯିମା ନ। କାଲ୍‌କେ ଫିର୍ ଭୁଜିଟେ ଖାଇ ଯିବାର୍ ଅଛେ, ଯେଇ ହଉଛେ କି ନି ଯେ କିଏ ଜାନେ। ଆଜି ତ ବୁଲି ବୁଲି ଅଥା, ବୁଲି ବୁଲି ବେଲେ SHG ମା ମାନକୁ ଯାଇକରି ଗଛ୍ ଗୁଟେ ଗୁଟେ ଜଗାମା ପାଞ୍ଚଟା ବୋଲିକରି। ହେଟା ଗୁଟେ ଗଛ୍ ଜଗାମା ବୋଲି ତ କେତେ କାଣା କରା ପଡୁଛେ, କାଣା ଦେବେ କେଁ, କାଣା ମିଲବା କେଁ, ହେନ୍ତା କଥା ମାନେ ପଚରଉଛନ୍। ଆରୁ ପାଞ୍ଚଟା ଗଛ୍ ଜଗ ବେଲେ କାଣା ନି। ବାକି ଗଛ୍ ଜଗାବାରଟା ଗୁଟେ ବହୁତ ବଢ଼ିଆ କାମ୍ ଯେ, ହେଲେ କାଁ କରବ, ଗଛ୍‌ର ଯତନ୍ ଟିକେ ନେଇ କରିକି ବଞ୍ଚାଲେ। ଯେତେ SHG ମା ଅଛୁଁ, ଯେତେ ବି ଗଛ୍ ଜଗେଇଛୁଁ, ସବୁ ଗଛ୍ ଯଦି ବି ବଞ୍ଚି ପାରତା ବେଲେ ତ ବହୁତ ବଢ଼ିଆ ହେତା। ଆର୍ କିଛି ନି ହେଲେ ବି ବର୍ଷେକେ ଥରେ ଇ କାମଟା ହେଲେ ବି ବହୁତ ଆଏ, ପୁରା ବଢ଼ିଆ ଲାଗୁଛେ ମତେ। ଅନୁମାନିକ ଯାହା ହଉ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଶା କରୁଛେଁ ଆଜିର ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରିବେ। ହେଟା ତ ଆମର୍ ହେଇଥିଲା, ନାନୀ ହେଟା ରନ୍ଧା ବଢ଼ା କରିଥିଲେ, ମୁଇଁ ତ ଗଛ୍ ଜଗା ଡ୍ୟୁଟିରେ ପଲେଇଥିଲି। ଆର୍ ସେମାନେ ଅଛନ୍ ବୋଲି ଲୋକ୍ ଅଧା ହେନ୍ତା କରି କରି ଗଲେ ବି କିଛି ଲୋକକେ ଇଟା ନି ଲାଗେ। ଆର୍ ନି ହେଲେ ତ ଫିର୍ ଯେନିକେ ଆଡ଼େ ଯିବ, ଜାଣା କରୁଥିବ, ଫିର୍ ଆଇଲେ ସେ କାମଟା କଲେ ଯେ ହେଟା। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। କାଲ୍‌କେ ଯଦି ବି ଭୁଜି ଖାଇ ଯିମା ହେଇପାରବା ବେଲେ ସେନର୍ ବ୍ଲଗ୍ ଭିଡ଼ିଓ ଦେମା। ଲେଖା ଲୁଖି ଟିକେ କରସି, କଥା ହେଲେ ବି ଜହ ଭଲ୍ ନାଇଁ ସେ। ପପକର୍ନ ଖାଇ ଖାଇ ଟାଇମ୍ ପାସ୍ ବି ହେବା, ଲେଖା ଲୁଖି ବି ହେବା, ସବୁ ହେବା।